ଗୁଡ୍ ମର୍ଣ୍ଣିଂ, ସମସ୍ତଙ୍କୁ ମୋର୍ ନମସ୍କାର। ଆପଣମାନେ କେନ୍ତା ଅଛନ୍? ମୁଇଁ ଭଲ୍ ଅଛେଁ, ଆଶା କରୁଛେଁ ଆପଣମାନେ ବି ବହୁତ ଭଲ୍ ଥିବେ। ମୁଇଁ ଲିଜା, ମୁଇଁ ସ୍ୱାଗତ କରୁଛେଁ ମୋର୍ ଚ୍ୟାନେଲ୍ ଆୟାନ ଆସି ସମ୍ବଲପୁରୀ ୟୁଟ୍ୟୁବ୍ ବ୍ଲଗ୍‌କେ। ଯେନ୍‌ମାନେ ବି ମୋର୍ ଚ୍ୟାନେଲ୍ ଦେଖୁଛନ୍, ପ୍ଲିଜ୍ ସବସ୍କ୍ରାଇବ୍ କରିଦଉନ୍, ଲାଇକ୍ କରିଦଉନ୍, ସେୟାର କରୁନ୍, କମେଣ୍ଟ କରୁନ୍। ଆଜକା ଦେଖ, ମୁଇଁ ବାହାରି ପଡ଼ିଛେଁ। ଇନେ ଆମେ ଆମର୍ ଘରକେ ଯାଉଛୁଁ। ଆମର୍ ଇନୁ ସେ 12 ସ୍କନ୍ଧ ବସେଇଛନ୍, ଯେନ୍ ଭାଗବତ ଗାଏସନ୍ 7 ଦିନ୍‌ଟେ। ଆଜକା 7 ନମ୍ବର ଦିନ୍ ଆଏ, ଆଜକା ବଢ଼ଉଛେ, ହେଥିର୍ଲାଗି ଯାଉଛୁଁ ଆମର୍ ଘରକେ। ଆଜିର ଭିଡ଼ିଓ କାଲ୍‌କା ଯିବା, ଆପଣମାନଙ୍କୁ ଦେଖାମି, କାଁ କାଣା, ସବୁ ସେୟାର କରମି ଆପଣମାନଙ୍କର ସାଙ୍ଗେ। ଆମେ ଇଟା ପଲେଇ ଆସ୍ଲୁନ ଆମର୍ ଘରକେ। ବାଟର୍ ଭିଉ ନାଇଁ ଦେଖେଇନ, ନିନି ଛୁଆକେ ଧରିଥିଲି, ହେଥିର୍ଲାଗି ନାଇଁ ଦେଖେଇ। ହାଏ କରିଦେବେ। ହାଏ। ଏଟା ଦେଖ, ମୋର୍ ବହେନ୍‌ଟେ, ଆମର୍ ଆୟାନକେ ଦେଖ, ଉତ୍ପାତ। ଏଟା ଦେଖ, ମୋର୍ ଭାଇ ଲାଡୁ। ଚିନି ଜୁହାର କରିବି। ଏଟା ମୋର୍ ମା, ଏଟା ମୋର୍ ବାପା ବଇଛନ୍। ଏଟା ମୋର୍ ଆୟାନ ଯାଉଛେ ଚାଲି ଚାଲି। ଏଟା ମୋର୍ ବହେନ୍ କିନି ଭିଡ଼ିଓ କରି କରି ଏଟା ପଛେ ପଛେ ଯାଉଛେ। ଏଛିନି ଆମେ ଏଟା ଯାଉଛୁଁ, ସେ କ୍ଲବ୍ ନିକେ ଯାଉଛୁଁ। ଏଟା ଆମେ ଏଟା ଗୋଡ଼୍ ଧୁଉଛନ୍, ସେ ଗୁଟେ ପ୍ରଧାନ ଆଜ୍ଞା ଆସିଥିଲେ ତ, ସେ ମାହାଙ୍ଗାନୁ, ବେଲେ ହେଥିର୍ ଲାଗି ଏଟା ଗୋଡ଼୍ ଧୁଉଛନ୍। ଏଟା ଯେନ୍ ମୁଇଁ ଜୁହାର କଲି, ଏଟା ମୋର୍ ସାଙ୍ଗର ବାପା। ଆମର୍ ଇନୁ କେତେଟି ମାଝି ମାନେ ପୁରା ଭାଗବତ ଶୁନୁଛନ୍ ଏଟା। ସବେ ଇଟା ଭାଗବତ ଶୁନବେ। ଭାଗବତ ଗୁଟେ ଏନ୍ତା ଜିନିଷ୍ ଆଏ ଯେ ଗାଏଲେ ବି ଭଲ୍ ଲାଗ୍ସି ଆଉ ଶୁନଲେ ବି ଭଲ୍ ଲାଗ୍ସି। ଭାଗବତ ପୁରା ବହୁତ ଭଲ୍ ଲାଗ୍ସି। ଆମର୍ ମଣ୍ଡପ ଦେଖ, ପୁରା ବଢ଼ିଆ ସଜେଇଛନ୍। ଏଛିନି ମନ୍ଦିର୍‌କେ ଯିମି। ଇଟା ଆମର୍ ନିନି ଖାସୁଥିଲା ତ, ବୋଇଲେ ମୁଇଁ ଯେତେବେଲେ ଭଏସ୍ ଦଉଥିଲି, ଇନେ ସେ ସାଉଣ୍ଡ ହଉଥିଲା। ଇଟା ମୁଇଁ ଇଟା ଭିତର୍‌କେ ଯିମି ଏଛିନି। ମତେ ଇଟା ଭାଗବତ ଗାଇବାର୍ ଲାଗି କହୁଥିଲେ, ବୋଇଲେ ମୁଇଁ ମନ୍ଦିର୍ ନୁ ଆଏସି ଆଉ ଗାଏମି କହୁଥିଲି। ଏଛିନି ମନ୍ଦିର୍‌କେ ଯିମି ଇଟା। ମନ୍ଦିର୍ ନୁ ଆଇଲେ ଭାଗବତ ଗାଏମି। ଗାଇବାର୍‌ଟା ନାଇଁ ଦେଖାଇନ। ସେଟା ତିଲକ ମଖଉଥିଲି। ଆମେ ଗୁରୁସ୍ୱାମୀ କରୁଥିଲି। ଏଛିନି ଏଇଟା ଆମେ ଭିତରକେ ଦର୍ଶନ କରି ଯାଉଛେଁ। ଆମର କ୍ଲବ୍ ଦେଖ, କ୍ଲବ୍ ଭିତରେ କେତେ ମହାପୁରୁ ରଖିଛନ୍, ଯେ ଆମର ବହୁଟିଆ ସାଇଡ୍ ଆଡ଼େ ଦି ଜଣ ବସିଛନ୍, ଏମାନେ ପୂଜା କରୁଥିଲେ। ଆମର ଦୁଇଟା କ୍ଲବ୍ ଅଛେ, ଗୁଟେ ଆଡ଼େ ବସା ଉଠା କରସନ୍ ଆଉ ଗୁଟେ ଆଡ଼େ ଖାଲି ମହାପୁରୁ ରଖସନ୍। ଇଟା ଆମର୍ ଇନୁ ଯେନ୍ କର୍ତ୍ତା ନାଇଁ ହେଇଥିଲେ, ସେ 12 ସ୍କନ୍ଧ ଥି ଯେନ୍ ବସିଥିଲେ, ଏଛିନି ହୋମ୍ ପଢ଼ାବେ ବେଲେ ଏଟା ତାହାକୁ ବରି ହେଇଛନ୍ ଇଟା ସଭେ ଆମର୍ ପଡ଼ାର୍। ଏଟା ପାଏନ୍ ଗଡୁ ଆଉ ପେହ୍ନା ଦେଇଛନ୍। ଏଛିନି ସମସ୍ତଙ୍କୁ ଗୋଡ଼୍ ଧୁଇବେ ଆଉ ସମସ୍ତଙ୍କୁ ଗାମଛା ଖଣେ ଖଣେ ଦେସନ୍। କୀର୍ତ୍ତନ କରୁଥିଲେ। ଏଟା ସଭେ ଗିନି ବଜଉଥିଲେ, ଗିନି, ମୁର୍ଦୁଙ୍ଗ। ଆଉ ଏଇଟା ମୋର୍ ବହେନ୍‌ଟେ ଭିଡ଼ିଓ କରୁଥିଲା। ଛୁଆମାନଙ୍କୁ ଦେଖ, ଏଟା ଗୋଡ଼୍ ଧୁଇବେ। ଏଟା ମୋର୍ ଦାଦା, ମୋର୍ ବୋଉଟିଆ, ମୋର୍ ବଡ଼ବାପା ପୁଅ ବୋହୂ ଗୁଟେ। ଏମାନେ ସମସ୍ତଙ୍କର ଗୋଡ଼୍ ଧୁଇବେ। ଏଇଟା କୀର୍ତ୍ତନ କରି କରି ଏଛିନି ଯିବେ ପୁରା ଏଇଟା ମଣ୍ଡପ ନିକେ, ତାକୁ କରି କରି ଏଇଟା ନେବେ। ତାଇରୁ ହୋମ୍ ଥି ବସବେ ସେମାନେ ଆଉ ହୋମ୍ ପୋଡ଼ାବେ। ଏଛିନି ଯିବେ ଏଇଟା। ହୋମ୍ ପୋଡ଼ି ଯୋଉ ଯିବେ ଏଇଟା ଦୁଇ ଲୋକ। ସମସ୍ତେ ସଭେ ବରି ଯାଇଥିଲେ ତ, ହେଥିର୍ଲାଗି ଏଇଟା ନେଇ ଏଟା କୀର୍ତ୍ତନ କରି କରି ଯାଉଥିଲେ। ମୋର୍ ମା'କେ ଦେଖ, ଇଟା ନାଚୁଥିଲା। ମୋର୍ ମା'କେ ଭିଡ଼ିଓ ଥି ଆଏବାର୍ ଲାଗି ତାର୍ ପୁରା ବହୁତ ପସନ୍ଦ। ଇଟା ସାତ୍ ଭାଉଁଟେ କିନ୍ଦ୍ରିବେ ଏଛେନ୍, ତାହାକୁ ବରି କରି ଆନିଛନ୍, ସାତ୍ ଭାଉଁଟେ ଇନ କିନ୍ଦ୍ରିବେ। ତାହେରୁ ଯାଇକରି ସେମାନେ ଭିତରକେ ଢୁକବେ। ସବୁ ତ ଦେଖି ନାଇଁ ହୁଏନ, ବହୁତ ବଡ଼ଟେ ଭିଡ଼ିଓ ହେଇଯିବା, ଆପଣମାନଙ୍କୁ ବି ଭଲ୍ ନାଇଁ ଲାଗେନ। ମୋର୍ ବାପାକେ ଦେଖ। ଆମର୍ ଆୟାନ ଦେଖ, ତାର୍ ମାମୁର୍ ପାଖେ ଥିଲା ହେଟା, ତାର୍ ବଡ଼ ମାମୁର୍ ପାଖେ। ମୋବାଇଲ୍ ଦେଖବ। ଇଟା ମୋର୍ ଭାଞ୍ଜି ଗୁଟେ ଲାଗ୍ବା ଦେଖ, ଡ୍ରେସ୍ ପିନ୍ଧିକରି କେନ୍ତା ଓଢ଼ନି ଧରିଦେଇଛେ ମୁଡ଼େ ଯେ, ସେ ଭୁଆସେନ୍ ମାନକର୍ ଓଢ଼ନି। ଦେଖ କେନ୍ତା ଦେଇଦେଇଛେ, ହାଏ କର କହିଲେ କରି ନାଇଁ ଜାନୁଥେଁ। ଇଟା ହୋମ୍ କରବାର୍ ଲାଗି ଇଟା ସବୁ ସଜାସୁଜି କରୁଥିଲେ। ନାମ୍ ଯଜ୍ଞ ଲେଖେ ଇଟା ବି କରସନ୍, ଇଟା ବି ବହୁତ ଭଲ୍ ଲାଗ୍ସି। ଇଟା ପୁରା ବହୁତ ଭଲ୍ ଲାଗ୍ସି। ପୁରା 7 ଦିନ୍ ଟେ ହେସି, ଯେତେବେଲେ ସରିଯାଏସି ଭଲ୍ ନାଇଁ ଲାଗେ। ମୁଇଁ ବିହା ନାଇଁ ହେଇ ବେଲୁ ଆଘଲିନୁ ଇଟା ଷ୍ଟାର୍ଟ କରିଛନ୍। ଇ ବୁଧ ମାସେ ବସାସନ୍ ଇ ଭାଗବତଟା। ଆଉ ଆମର୍ଟା ଭାଗବତ ବୁଧ ମାସେ ଯେନ୍ ବସାସନ୍, ପୁନିକେ ଯେନ୍ତା 7 ଦିନ୍ ହେବା ହେନ୍ତା ବସାଯାଏସି। ପୁନି ଦିନ ହେଲେ ପୁରା ଲାଷ୍ଟ ହେଇଯିବା ଯେନ୍ତା, ହେନ୍ତା କରସନ୍। ଏଇଟା ଚାରି କୋଣେ ଚାରିଟା ଦୀପ ଦେଇ ଦେଇଛନ୍। ଏଛିନି ଷ୍ଟାର୍ଟ କରବେ ହୋମ୍। ହୋମ୍ ତ ସବୁ ମୁଇଁ ନାଇଁ ଦେଖିନ, ଭିତରେ ରହି ନାଇଁ ହଉଥିଲା। ଏଇଟା ମୋର୍ ବହେନ୍ ଭିଡ଼ିଓ ସବୁ କରୁଥିଲା। ମୁଇଁ ସବୁ କମ୍ କମ୍ ଦେଖିଛେଁ, ଟିକେ ଟିକେ ଦେଖିଛେଁ ମୁଇଁ। ଏଇଟା କାଠ ଦଉଛନ୍। ସେ ଯେନ୍ତା ଜାନୁଥିଲା ସେନ୍ତା ଭିଡ଼ିଓ କରୁଥିଲା। କାଁ ହେଲା ଯେ କି ମୋର୍ ଆନ୍ସି କିନି କାହାରି ନ ନାଇଁ ରହୁଥାଏ। ମୁଇଁ ଧରିଥିଲି ବେଲେ ସେ ଭିତରେ ଏଇଟା ଭିଡ଼ିଓ କରୁଥିଲା। ମୋର୍ ବହେନ୍ ମୋର୍ କାଟୁଛେ। ହଁ, ଦେଖା। କେନ୍ତା ଲାଗଲା? ଜୋରେ ଲାଗଲା। ହେଦି ହୋମ୍ କରୁଥିଲେ ବେଲେ ଏଇଟା ଆମେ ଘରକେ ପଲେଇ ଆଇଥିଲୁ ଆଉ ବଇଥିଲୁ ସବୁ। ଏଇଟା ମୁଇଁ ଆମର ଏନ ବହୁତଟେ ବଇଥିଲେ। ଆର ବାପାକେ ଦେଖ, ସେଟା ମୋର୍ ବୁଢ଼ୀ ମା। କେନ୍ତି ହେଲେ ବସବି ବି ଖସୁ ହେଲେ ଟିକେ। ଯିମି ଆଉ କେନ୍ତି। ରାମ ରାମ ହରେ ହରେ। ହରେ କୃଷ୍ଣ। ଭାଇ ମୋର ପଛା କରମି। ଏଇଟା ଦେଖ ମୋର୍ ଭାଇ ଗୁଟେ। ଏଛିନି ଏଇଟା ନଗର ବୁଲି ଯିବେ। ମୋର୍ ଭିଡ଼ିଓ ଯଦି ଆପଣମାନଙ୍କୁ ଭଲ୍ ଲାଗଲା, ସବସ୍କ୍ରାଇବ୍ କରବେ, ଲାଇକ୍ କରବେ, ସେୟାର କରବେ ଆଉ କମେଣ୍ଟ କରବେ।